ଏଜ୍ କିନି ଆମର୍ ଘରେ କାମ୍ ନି କରବାର୍। ମିସ୍ତ୍ରୀ ମାନେ ଛୁଟି କରିଛନ୍। ମିସ୍ତ୍ରୀ ମାନେ ଛୁଟି କରିଛନ୍ ବେଲେ ସେମାନେ ଛୁଟି ନି କରବାର୍। ବେଲେ କିନି ଦୁଇଟା ମିସ୍ତ୍ରୀ ଆସିଥିଲେ ତ ଜଣେକେ ତ ମାଲ୍ ଦେଇ ନି ପାରବା ବୋଲେ ଦୁଇ ଜଣକେ କେନ୍ତା କିନା ମାଲ୍ ଦେମି? ହେଥିର୍ଲାଗି କିନି ଦେଇ ନି ପାରୁ ବୋଲିକରି ଗୁଟେ ମିସ୍ତ୍ରୀ ଛୁଟି କନୁ, ଛୁଟି ବେଲେ ନି ଆସବୁ ନା ବୋଲିକରି କହେନୁ ଯେ ଆର୍ ଗୁଟେ ମିସ୍ତ୍ରୀ ବି ନି ଆସନ୍ ବୋଲିକରି କହେଲା, ଆଜ୍ ଗାଁକେ କେନ୍ ଆଡ଼େ ଯାଇଛନ୍ ଯେ। ତ ହେନ୍ତା ହି ଆଜ୍ କିନି ଭଲ୍ ନି ଲାଗ୍ବାର୍, ଭଲ୍ ନି ଲାଗ୍ବାର୍। ଟିକେ କାମ୍ ଯେନ୍ତା ହେସି କିନି, ପୁରା ଯେତେ ସ୍ପିଡ୍ କରସି କିନି, ହେନ୍ତା ହି ପୁରା ସ୍ପିଡ୍‌ରେ କରସନ୍, ହେଥିର୍ଲାଗି ଭଲ୍ ନି ଲାଗ୍ବାର୍ ବେଲେ କାଣା କହେମି, ବସିଛୁଁ। ଆଜି ପୁରା ଦିନ ସାରା ଶୁଇଥିଲି, ଜର୍ ଜର୍ ହେନ୍ତା ଲାଗ୍ଲା ଯେ। ତ ଟାଇମ୍ ହଉଛେ ସନ୍ଧ୍ୟାର 5ଟା ବାଜିଛେ, 5ଟା ବେଲେ, ହଁ, 5ଟା ହେଇଯାଇଛେ। ଆର୍ ମୁଇଁ କିନି ଆଜି ଭିଡିଓ ଗୁଟେ କରିଦେସି ବୋଲି ଭାବୁଥିଲି। ଆର୍ ଆମର୍ ଇଟା ଛୋଟିଆଟା ଖେଲୁଛେ, ଆର୍ ଆମର୍ ଭାଉଜ ହିଆଡ଼େ ଯାଇଛନ୍। ତ ଦେଖ, ଯିଏ ଯଦି କରୁଛେ କାମ୍ ବେଲେ କିନି ସେ ହିଁ ଜାନବା ଯେ କି କାମର ମୂଲ୍ୟ କାଣା କେନ୍ତା ଯେ। ଏତେ କାମ୍ କରବାର୍ ଲାଗି ପଡ଼୍ସି, ମୁସ୍କିଲ୍। ମୋର୍ କିନି ପୁରା ମୁଡ୍ ଅଫ୍ ହେଇଯାସି, ଜର୍ ହେଇଯାଉଛେ ବନି ଯେ ଆଜକା। ଖେଲୁଛେ, ଇଟାକେ ବି ଟିକେ ଟିକେ ଜର୍ ହେଇଯାଉଛେ। ଏ ନାନୀ, ଥୋତନାକେ ଦେଖ ରେ। କାଣା ଖାଇଛୁ ଗା? ଚନା। କ୍ୟା ଚନା ଖାଇଲୁ? ବଡ଼ମା ଘରକେ ଦେଖିଥିଲୁ। ବଡ଼ମା ଘରକେ। ବଡ଼ମା ଘରକେ ଦେଖିଥିଲୁ? ସେ କହୁଛି ଯେ ଆମ ବଡ଼ମା ଘରକେ ଦେଖେଇଦେମୁ ବୋଲିକରି। ତ ନେ ଦେଖା, ନି ଦେଖା, ତୁଇ କହ ନା। କହ ବେ। ଥୋତନା ତ ଲାଲ୍ ହେଇଯାଇଛେ ପୁରା। ହେଁ? ଏନେ ଦେଖ। ଥୋତନା କେନ୍ତା ଦିଖୁଛେ? ଆଜି କାମ୍ ନାଇଁ ବୋଲିକରି ଆମର୍ ଘରେ କାଠ୍ ଆନି ଯାଇଥିନୁ। କାଠ୍ ଆନିକରି ଗୋଡ଼୍ ହାତ୍ ଧୁଇ, ନାଇଁ ଧୁଇବା, ଧୁଇ ଆସିଛେଁ। ଆର୍ ଇଟା ତ ଆମର୍ ଭେଜା ଦେଖୁଛ। ଓ! କ୍ୟା ଖେଳା? ଓ, ତ ଆଜି ଗୁଟେ କଥା ରିଏଲ୍ସ କହେମି, ଯେନ୍ଟା କି ଆମର୍ ଘରେ କିନି ବହୁତ ବର୍ଷରୁ ଫୁଲ୍ ନାଇଁ ଫୁଟିଥି, ଯେନ୍ଟା କି କଲଚର୍ ଯେନ୍ଟା କହେସନ୍ ହେନ୍ତା। ତ ଇଟା କିନି ପହେଲା କରି ମୋର୍ ମା ଯେତେବେଲେ ଜଗାଲା, ସେତେବେଲେ ଏତେ ଫୁଲ୍ ଫୁଟିଛେ ଯେ କହନି। ଏ ଦେଖ। କ୍ୟୁଟ୍ କ୍ୟୁଟ୍ ଫୁଲ୍ ଦେଖ। କ୍ୟୁଟ୍ ଫୁଲ୍ ବି ଫୁଟିଛେ, ଏ ଦେଖ। ତ ଏ ପାଏନ୍ ନାଇଁ ଚାଲବାର୍ କେଁ? କାଁ ହୋ? କେଁ ହେଲା ଯେ? ଓ! ଶୁଖି ଯାଉଛେ ଆର୍ ପିମ୍ପଲ୍ ଗୋଟେ କେଡ଼େଟା ବାହାରିଛେ। ଆର୍ କିନି ଏନ୍ତା ଖରାରେ କାମ୍ କରି କରି ଯେତେ ପରେଶାନ୍ ଲାଗ୍ସି କିନି, ପୁରା ମଣିଷ୍ ତ ମରି ହିଁ ଯିବା। ମୁଇଁ ତ କେବେ ନି କରେ, ଫାର୍ଷ୍ଟ ଟାଇମ୍ କରିଛେଁ, ଫିର୍ ଏତ୍କି ତକଲିଫ୍, ଦୁସରା ଲୋକ୍ ଯଦି କରୁଥିବା ବେଲେ କେତେ ତକଲିଫ୍ ଭାବ। କ୍ୟା କରୁଛୁ କା? ଇଟା ଗୁଟେ ହେଲା ଆମର୍ ବଡ଼୍ ଦାଦା ଘର୍, ଯେନ୍ଟା କି ଦୁଷ୍ଟ। ପୁରା ବଡ଼୍ କି ଛୋଟ୍ ନି ଜାନେ, ସେ ବର୍ ଗାଲି ଦେବାଟା ହିଁ ଜାନ୍ସି। ଆର୍ ପରଫେକ୍ଟ ହିଁ ଜାନିଛେ ସେ ଗାଲି କରବାଟା। ଭଦ୍ର ଭଦ୍ର ଭାଷା ଧରି କରି ଗାଲି କରସି। କିନି କା? ସେ ହଁ ବି କରୁସି। କେନ୍ତା କେନ୍ତା, କେନ୍ତା କେନ୍ତା ଗାଲି ଦେସି? କହିଦେ। ନାଇଁ ଜାନେ। ମଖେ ନାଇଁ କହବାର୍ ଗୋ। ସେ କିନି ଏକ ନମ୍ବର ଭଦ୍ର ହେଇ କଥା କହେସି। ଗାଲି ତ ପୁରା ପରଫେକ୍ଟ। ଆର୍ କାନ୍ଦବାଟା, ଲୋକକେ ଡରାବାଟା, ଲୋକକେ ମାରବାଟା, ସେ ତ ପୁରା ଫାଷ୍ଟ। କିନି? ଏନ୍ତେ ଏକା। ତ ଚାଲ, ଭିଡିଓକେ ଇନ ହିଁ ଏଣ୍ଡ କରୁ। ଆମର୍ ଭିଡିଓ ଯଦି ଭଲ୍ ଲାଗବା ତ ଲାଇକ୍, ସେୟାର, କମେଣ୍ଟ କରିଦେବା। ଆର୍ ଗୋଟେ ଭିଡିଓ ଯେନ୍ ଡାଲେ ସେଟା ଭ୍ଲଗ୍କେ ମୁଇଁ ହର୍ ଦିନ ନାଇଁ ବନାଏ, ଯେବେ କେବେ କେନ୍ତା ବନାବାରେ ମନ୍ ଥିଲେ ସେତେବେଲେ ବନାସି, ନାଇଁ ହେଲେ ନାଇଁ। ତ ତମେ ମାନେ ଜାନି ବି ପାରୁଥିବ, ମତେ କିନି ଭିଡିଓ ବନାବାର ହେତ୍କି ସଉକ୍ ନାଇଁ ଲାଗେ, ବଟ୍ କେଭେ କେଭେ ବନାବାର୍ ଲାଗି ଟିକେ ଟିକେ ଭଲ୍ ଲାଗ୍ସି, ହେଥିର୍ ଲାଗି ବନାସି। ନାଇଁ ତ ମୋର୍ କିନି ଟର୍ଚର୍ ବିଲକୁଲ୍ ହି ପସନ୍ଦ ନାଇଁ ଭିଡ଼ିଓ ବନାବାର୍ ଲାଗି। ତ ଇ କାହାନୀ ପଛେ କହେମି, ଆର୍ ଫିର୍ ଗୁଟେ। ବାଏ ବାଏ, ରଖୁଛେଁ। ଏବେ ଖାନା ଉନା ବନାମା, ରାନ୍ଧା ରୁନ୍ଧି କର୍ମା, ଆର୍ ଖା ଖୁଇ କର୍ମା। ଆମର୍ ପାର୍ଟି ଗଲେ। ତ ବାଏ ବାଏ।